ଦେଖ, ଇଟା ଆଜି ପୂଜାରେ ଲାଗିଥିଲା ଏତେ ସାରା ଫୁଲ୍। ଇଟା ମାମୁଁ ସକାଲୁ ସକାଲୁ ଆନସନ୍। ତ ଇଟା ମତେ ଦୁଇଟା ଦଉଛନ୍ ଖୁସି ହେବାର୍ ଲାଗି, ଆର୍ ବାକିଟା ନାନୀ ମନକେ ନେଇ ଦଉଛନ୍ ପୁର୍ନା ଘରକେ। ଅଛି ଏଟା। ତ ଦେଖୁନ୍, ଏଟା ଆଜି ବାଦଲ ପାଗ କରିଛେ, ଆଉ ଏଟା ମୁଇଁ ଫୁଲ୍ ଖୁଚିଛେ ନାନା ଦେଲେ ଯେ, ଆଉ ମୋର୍ ରନ୍ଧାବଢ଼ା ପୁରା ସରିଗଲାନ। ଏବେ ମୁଇଁ କାବ୍ୟାଂଶ ଏବେ ଆସୁଥିବାନ। ଦେଖ, ପୁରା ବାଦଲ ପାଗ କରୁଛେ। କାଲି ରାତିଟାନୁ ବର୍ଷା ହେଇଛେ, ବାକି କମ୍ ବର୍ଷା ହେଇଛେ, ଜହର୍ ନି କହି। ଅଧିକା ହେବାର୍ କଥା ବର୍ଷା ଦିନେ, ବାକି କମ୍ ହେଇଗଲା। ପୁରା ଆଜ୍ ସକାଲୁ ବାଦଲ ପାଗ କରିଛେ, ଖରା ବି କରୁଛେ। ଦେଖ, କେତେ ସାରା ଆମର୍ ଘର୍ ଉପରେ ଅଛେ ମାୟା ଗଛ୍। ଆର୍ ଇଆଡ଼େ କିନି ମାୟା ବୋଲେ ନି ଜାନନ୍, ଜାମ୍ ବୋଲେ ଜାନସନ୍, ତ ମୁଇଁ ମାୟା କହୁଛେଁ ଏଟା। ତ ଏଟା ଦେଖ, କେତେ ସାରା ଫଲ୍ ଫୁଲିଛେ, ଆଉ ଏଟା ପୁରା ଟିକେ କୁଆଁସି ଅଛେ ତାଲି, ନି ହେବାର୍ ତାଲି। ଆଜି କେତେ ଖରା କରିଥିଲା ଯେ କାବ୍ୟାଂଶକେ ପଢ଼େଇ ନି ପଠେଇନ ସେ ଅଙ୍ଗନବାଡ଼ି। ତ ଏଟା ଦେଖ, ପବନ ବି ମସ୍ତ ହଉଛେ ଯେ ଏଟା ବାହାରେ ବସିଛନ୍ ମହାରାଜା ଆମର୍ କେନ୍ତା ଚୌକିରେ। କେତେ ଖରା ହଉଛେ ଦେଖ। ମହାରାଜା ବସିଛନ୍ ଯେ ଏଟା କେନି ବଡିଗାର୍ଡ କିନି ପାଖେ ବସିଛନ୍ ଏଟା। ତ ମୁଇଁ ଇତାର୍ ଫାଇଦା ଉଠାନି ଶୁଇବାର୍ ଲାଗି ମୁଇଁ ଯାଉଛେଁ ରେ ବୁଆ। ଶୁଇକରି ଉଠ୍ସି ଯେ ଦେଖ୍ସି ଯେ ପୁରା ବାଦଲ ପାଗ କରୁଥିସି। ପୁରା କେନ୍ତା। ମୁଇଁ ଏନା ପତର୍ ଦେବି ଦେ ଗୁଟେ ଖାଇ। ଆଲୁ ଚିପ୍ସ ମାଗୁଛନ୍, ଦେ ପୂଜା। ଯା ଆଲୁ ଚିପ୍ସ ମାଗୁଛନ୍। ମୁଇଁ ଏନା ପତର୍ ଦେବି। ଯା ଦେଖବୁ ଦେଖ। କେନ୍ତା ଆଲୁ ଚିପ୍ସ ମାଗୁଛନ୍। ଗୁଟେ ଦେଖା, ମୁଇଁ ଏନା ପତର୍ ଦେବି ଦେ। ଦି ଦେ ରେ, ଦି ଦେ। ନି ଦେ, ନି ଦେ, ମା। ବର୍ଷା ଆସିଗଲା ରେ ବୁଆ, ଦେଖ। ବର୍ଷା ହେଇଗଲା ରେ। ବର୍ଷା ହେଇଗଲା। ବର୍ଷା, ବର୍ଷା, ଦେଖ। ତ ଏଟା ଦେଖୁନ୍, ବର୍ଷା ହେଇଥିଲା ଯେ ହେଥିର୍ଲାଗି ମୁଇଁ ଏଟା ପିଠଉ ଟିକେ ଥିଲା ସକାଲେ କରୁଥିଲି ନା ଚକେଲ୍, ତ ଏଟା ଟିକେ ଥିଲା ଯେ ଏବେ କିନି ବର୍ଷା ପାଗରେ ଚକେଲ୍ ଟିକେ ସୁର୍ କରିନି, ଏଟା ବନଉଛେ ନା ତ କିଛି ବି କିଛି ନା। ତ କେତେ ମସ୍ତ ହେଇଛେ ଦେଖ। ଆର୍ ଏଟା ଚକେଲ୍ କିନି ଆମିଲଟା ବି। ତ ଏଟା ଦେଖୁନ୍, ମୋର୍ ଚକେଲ୍ ପୁରା ରେଡି ହେଇଗଲାନ, ଆଉ ଏଟା ମୁଇଁ ଭାତ ବସେଇଛେଁ। ତ ଫାଇନାଲି ପୁରା ଲାଇଟ୍ ପଲେଇ ଯାଇଛେ ଇହାଦେ, ମୁଇଁ ଲାଇଟ୍ରେ ଲେଟେ ଚକେଲ୍ କରୁଛେଁ। ତ ଆଜି ଭିଡିଓ କେନ୍ତା ଲାଗଲା ଯେ କହେବେ, ଆଉ ମୋର୍ ଚ୍ୟାନେଲ୍ ଲାଇକ୍, ସବସ୍କ୍ରାଇବ୍ କରି କରବାଟା ନାଇଁ ଭୁଲବେ। Bye bye.